Hello friends, good morning, welcome back to the channel. ଆଶା କରୁଛେଁ କି ଆପଣମାନେ ସମସ୍ତେ ବହୁତ ଭଲସେ ଥିବେ। ଆଜି ଆମେ ବନାମା ଇଟା ଅଟାର ହଲୁଆ, ଯେନ୍ଟା ଗୁରୁଦ୍ୱାରାରେ ବି ମିଲସି ଆଉ ବହୁତ ଭଲ୍ ଲାଗ୍ସି। ବେଲେ ଯେନ୍ ମାନେ ମୋର୍ ଇ ଅଟାର ହଲୁଆ ଟେଷ୍ଟ କରିଛନ୍, ସେମାନେ ରେସିପି ଲାଗି କହିଥିଲେ। ବେଲେ ଆଜି ମୁଇଁ ସେ ଅଟାର ହଲୁଆର ରେସିପି ହିଁ ଆପଣମାନଙ୍କର ସାଙ୍ଗେ ସେୟାର କରୁଛେଁ। ବେଲେ ଦେଖୁନ୍ ମୁଇଁ କେନ୍ତା ବନଉଛେଁ। ବେଲେ ଅଟାର ହଲୁଆ ବନାବାର୍ ଲାଗି ମୁଇଁ ଆଘ ଇଠାନେ ଇଥିରେ ଦୁଇ ଗିନା ପାଏନ୍ ବସେଇଛେଁ, ଆଉ ହେଥିରେ ମୁଇଁ ଗୁଟେ ଗିନା ଚିନି ଦଉଛେଁ। ବେଲେ ହେନ୍ତା ତାର୍ ମାପଟା ହିଁ ଇଟା, ଦୁଇ ଗିନା ପାନିକେ ଗୁଟେ ଗିନା ଚିନି ଦେଇକରି ଦୁଇଟା ଇଲାଇଚି ମୁଇଁ ପକେଇ ଦେଇଛେଁ। ଇଲାଇଚି ମାନେ ଇଚ୍ଛା ହେଲେ ଦେଇପାରବେ, ନାଇଁ ତ ସ୍କିପ୍ ବି କରିପାରବେ। ବେଲେ ପକେଇକରି, ଗୁଟା ଇଲାଇଚି ପକେଇକରି ତାର୍ ପାଏନ୍କେ ଭଲସେ ଫୁଟେଇ ଦେଇଛେଁ। ପାଏନ୍ ଫୁଟଲା ପରେ ତାର୍ପରେ ମୁଇଁ ଗୁଟେ କଢ଼େଇ ବସେଇଛେଁ। କଢ଼େଇରେ ଫେର୍ ମୁଇଁ ହେନ୍ତା ଗୁଟେ ଗିନା ପୁରା ଘି ଦେଇଛେଁ ଇଟା, ଆଉ ଗୁଟେ ଗିନା ଅଟା। ତାର୍ ମାପ୍ ବି ଏଟା ଏ। ତାର୍ ମାପ୍ ମାନେ ହେନ୍ତା ଗୁଟେ ଗିନା ଘିକେ ଯେତ୍କି ଘି ହେତ୍କି ଅଟା, ହେତ୍କି ଚିନି, ଖାଲି ପାନିଟା ଡବଲ୍ ଲାଗ୍ସି। ବେଲେ ହେତ୍କି ପକେଇକରି ତାକେ ଆମେ ପୁରା ବଢ଼ିଆ ସେ ପୁରା ଗୋଲ୍ଡେନ୍ ବ୍ରାଉନ୍ ହେବାର୍ ତକ୍ ଭାଜ୍ମା। ବେଲେ ହେନ୍ତା ଯଦି ଆପଣ ଚାହେଁବେ କି ନାଇଁ, ମୁଇଁ ଘି କମ୍ ଦେମି, ବେଲେ ଅଧା ଘି ଅଧା ତେଲ୍ କରି ବି ପାରବେ। ବାକି ଖାଲି ଘିରେ ବନାଲେ ତାର୍ ଟେଷ୍ଟଟା ବହୁତ ହେସି। ପୁରା ମାନେ ଗୁରୁଦ୍ୱାରାରେ ଯେନ୍ତା ଅଟାର ହଲୁଆର ଭୋଗ ଦେସନ୍ ନା, ପୁରା ହେନ୍ତା ହି ବନସି ଆଉ ବହୁତ ଟେଷ୍ଟି ଲାଗ୍ସି। ବେଲେ ତାକେ ଆମେ ଗୋଲ୍ଡେନ୍ ବ୍ରାଉନ୍ ହେବାର୍ ତକ୍ ଭାଜି ଦେମା। ଦେଖୁନ୍, ତାକେ ଏନ୍ତା ଛାଡ଼ବାର୍ ନାଇଁ ନ, ପୁରା ଏନ୍ତା ଘାଣ୍ଟି ଘାଣ୍ଟି ଭାଜୁଥିବେ, କମ୍ ଆଞ୍ଚରେ ଭାଜବେ। ଛାଡ଼ିଦେବେ ବେଲେ ସାଙ୍ଗେ ସାଙ୍ଗେ ସେ ତଲରଟା ପୁଡ଼ିଯିବା। ବେଲେ ଏନ୍ତା ଭାଜୁଥିବେ, ଭାଜଲା ପରେ ତାକେ ଆମେ ହେତେ ଯେନ୍ ପାଏନ୍ ଯେନ୍ ଫୁଟେଇକେ ରଖିଛେଁ, ତାକେ ଆମେ ସାଇଡ଼୍ରେ ରଖିଦେଇଛେଁ, ତାକେ ଫେର୍ ଆମେ ଫେର୍ ଏଥି ପକାମା। ବେଲେ ମାପଟା ତ ଆପଣମାନଙ୍କୁ ମୁଇଁ କହିଦେଇଛେଁ କେନ୍ତା, ମାନେ ଯେତ୍କି ବି ବନାବାର୍ ଚାହୁଁନ୍, ଆପଣ ଯେନ୍ଥିରେ ମାପୁନ୍, ମେଜରମେଣ୍ଟଟା ଗୁଟେ ବର୍ତନରୁ ହିଁ କରବେ। ମାନେ ଯେନ୍ ଧରୁନ୍ ଗିଲାସ୍ ହଉ, କପ୍ ହଉ, ଗିନା ହଉ, ଯେନ୍ଥିରେ ବି ମାପୁଛନ୍, ବେଲେ ମାନେ ଗୁଟେ ଗିନା ଅଟା, ଗୁଟେ ଗିନା ଚିନି, ଗୁଟେ ଗିନା ଘି, ଇ ତିନିଟା ଗୁଟେ ଗୁଟେ ଗିନା ସେମ୍ ଥିବା, ଖାଲି ଏକ୍ସଟ୍ରା ଥିବା ବେଲେ ପାନିଟା, ହେଟା ଦୁଇ ଗିନା। ଆର୍ ଷ୍ଟାର୍ଟିଂରେ ଯେନ୍ତା ଦେଖଲେ ଆଘ ହେ ପାନି, ଚିନି ପାନିକେ ବିଲେଇକେ ରଖିଦେବେ, ମାନେ ଗୁଟେ ଫୁଟାନ୍ ଫୁଟେଇକରି, ତାରପରେ ଯେନ୍ତା ଏଟା ମୁଇଁ ଭାଜୁଛେଁ, ହେନ୍ତା ଭାଜିକରି ଅଟାର ହଲୁଆ ବନାବାର୍ ଅଛି। ବେଲେ ଦେଖୁନ୍, ଚାଲୁନ୍ ଏଟା ଗୋଲ୍ଡେନ୍ ବ୍ରାଉନ୍ ହେବାର୍ ତକ୍ ଭାଜି ଦଉଁ, ତାରପରେ ପାନିକେ ପକେଇକରି ବନାମା। ବେଲେ ଦେଖୁନ୍, ଇଟା କେତେ ସୁନ୍ଦର ସେ ଭାଜି ହେଇଗଲାନ, ତାର କଲର୍ ବି ଚେଞ୍ଜ ହେଇଗଲାନ, ପୁରା ଅଟା ଗୋଲ୍ଡେନ୍ ବ୍ରାଉନ୍ ହେଇକରି ଭାଜି ବି ହେଇଗଲାନ। ବେଲେ ଏହାଦେକା ଆମେ ସେ ପାନି ପକାମା। ସେ ପାନିକେ ଦେଖୁନ୍, ଏଟା ସାଇଡ଼୍ରେ ଯେନ୍ ଫୁଟେଇକି ରଖିଥିଲି, ଯେନ୍ ପାନି ଦେଖିଥିଲେ, ହେଇଟା ଏଇଠି ପକେଇକରି ଘାଣ୍ଟିଛେ। କିନ୍ତୁ ଆପଣମାନେ ପାନି ପକାଲା ବେଲେ ଦେଖିକରି ପକାବେ, ୟା ତ ପାନିକେ ବହୁତ ଟିକେ ବେଲେ ଆଗରୁ ଫୁଟେଇକରି ସାଇଡ଼୍ରେ ରଖିଦେଇଥିବେ, କାହିଁ ଯେ ପାନି ବହୁତ ଗରମ ଥିସି, ଫୁଟଲା ପାନି ଥିସି, ଆଉ ଇ ଅଟାଟା ବି ବହୁତ ଗରମ ଥିସି, ବେଲେ ହାତେ ମୁହେଁ ଯେନ୍ତା ଛିଚରି ନାଇଁ ଯିବା ଦେଖିକରି ପକାବେ, ନାଇଁ ତ ପାନିକେ ପୁରା ଥଣ୍ଡା କରିଦେବେ, ତାର୍ ପରେ ପକାବେ। ବେଲେ ହେନ୍ତା ମାନେ ପାନି ପୁରା ଥଣ୍ଡା ହେଲା ପରେ ଇ ଅଟାକେ ଭାଜବାର ଆରମ୍ଭ କରବେ, ହେନ୍ତା କରିପାରବେ, ନାଇଁ ତ ଦେଖିକରି ପକାବେ ଟିକେ, କାଏଁ ଯେ କି ବହୁତ ଥର ଏନ୍ତା ହେସି, ମୁଇଁ ଜାନିଛେଁ, ହେଥିଲାଗି ବତେଇଦେଲି। ବେଲେ ଦେଖୁନ୍, ତାକେ ଏନ୍ତା ପାଏନ୍ ପକାଲା ପରେ ଏନ୍ତା ମାନେ ଏନ୍ତା ଘାଣ୍ଟି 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 ତାକେ ଛାଡ଼ବେ ନାଇଁ ବି। ପାଏନ୍ ପକାଲା ପରେ ଏନ୍ତା ଘାଣ୍ଟୁଥିବେ, ମାନେ ଘାଣ୍ଟି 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 ଅଟାକେ ଏନ୍ତା କରବେ ଯେନ୍ ସେ କଢ଼େଇ ପୁରା ଛାଡ଼ିଦେବା, ମାନେ ପୁରା କଢ଼େଇରେ ଟିକେ ବି ଲଟକେ ନାଇଁ ଅଟାଟା, ହଲୁଆଟା। ବେଲେ ଏନ୍ତା ଦେଖୁନ୍, କେନ୍ତା ସେ କଢ଼େଇ ଛାଡ଼ି ବସନ ଧୀରେ ଧୀରେ, ଏନ୍ତା ପୁରା ସବୁ ଆରୁ ଛାଡ଼ିଦେବା ଇଏ କଢ଼େଇ, ଆଉ ପୁରା ଗୁଟେ ଜାଗାରେ ଅଟାର ହଲୁଆ ହେଇଯିବା। ବେଲେ ପୁରା ଏନ୍ତା ଗୁଟେ ଜାଗାରେ ପୁରା କଢ଼େଇ ଛାଡ଼ିଦେବା ବେଲେ ଜାନବେ କି ଇଟା ପୁରା ଭଲସେ ବନିଗଲାନ। ବେଲେ ଦେଖୁନ୍, ଆମର ଏଟା କେନ୍ତା ପୁରା କଢ଼େଇ ପୁରା ସଫା ଲାଗୁଛେ, ମାଜଲା କଢ଼େଇରେ ଅଟାର ହଲୁଆ ରଖା ହେଇଛେ। ବେଲେ ଏନ୍ତା ହେସି। ବେଲେ ଇଟା ଦେଖୁନ୍, ଆମର ଅଟାର ହଲୁଆ ପୁରା କଢ଼େଇ ଛାଡ଼ଲାନ। ଇଟାକେ ଏନ୍ତା ଆଉ 2 ମିନିଟ୍ ଏନ୍ତା ବାଗିର୍ ଭାଜିଦେମା। ବେଲେ ଆମର ଇଟା ଦେଖୁନ୍, ଅଟାର ହଲୁଆ ପୁରା ଭଲସେ ବନିକରି ରେଡ଼ି ହେଇଯାଇଛେ। ବହୁତ ଟେଷ୍ଟି ଲାଗ୍ସି। ଘରେ ଥରେ ଏନ୍ତା ଜରୁର ଟ୍ରାଏ କରୁନ୍ ବନେଇକରି। ମତେ ଫେର୍ କହେବେ କେନ୍ତା ଲାଗଲା ଇ ଅଟାର ହଲୁଆଟା। ଆଉ ବହୁତ ମାନେ ବଢ଼ିଆ ସୁଇଟ୍ ଡିଶ୍ଟେ, ମିଠା ମାନେ ଧରୁନ୍ କି ଘରକେ ଯେ କିଏ ସାଙ୍ଗେ ସାଙ୍ଗେ ଆଇଛନ୍, ତାଙ୍କୁ ଯଦି କିଛି ଦେବାର ଅଛେ ମିଠା ବେଲେ ଇଟା ଆରାମସେ କମ୍ ସେ କମ୍ 15 ମିନିଟ୍ ଭିତରେ ଆରାମସେ ଇଟା ବନି ଯାଏସି। ଆଉ ଦେଖୁନ୍, ପୁରା ମୁଇଁ ଇଟା ପାଖୁ ବି ଦେଖେଁ ଯେ କେନ୍ତା, ଦେଖୁନ୍ ଇଟା କେନ୍ତା ଘିଟା ମାନେ ଘି ତେଲ୍ ଆପଣ ଯାହା ବି ପକଉନ୍, କେନ୍ତା ଘିଟା ଦେଖୁନ୍ କେନ୍ତା ଛାଡ଼ଲାନ, ପୁରା ଜନା ପଡ଼ୁଛେ ସାଇଡ଼୍ରୁ ପୁରା ଘି ଛାଡ଼ି ଦେଇଛେ। ଆଉ ହେନ୍ତା ମାନେ ପୁରା ବଢ଼ିଆ ସେ ଇଟା ଅଟାର ହଲୁଆ ପୁରା ବନିକରି ପୁରା ରେଡ଼ି ହେଇଗଲାନ। ବେଲେ ମୁଇଁ ଇହାଦେ ଗୁଟେ ପ୍ଲେଟ୍ରେ ବି ବାହାର କରିକରି ଦେଖଉଛେଁ, ପାଖୁ ଦେଖୁନ୍, ପୁରା ଭଲସେ ଜାନି ପାରବେ। ମୋର୍ ହାତେ ବି ଦେଖୁନ୍ ତା କେନ୍ତା ଟଚ୍ କରେ, ମୋର୍ ହାତେ ବିଲକୁଲ ଲଟକିବାର୍ ନାଇଁ, ଖାଲି ଘିଟା ମୋର୍ ହାତେ ଲଟକୁଛେ। ବେଲେ ଏନ୍ତା ଜରୁର ଥରେ ବନଉନ୍। ଆର୍ ଠିକ୍ ଅଛେ, ଆଜିର ଭିଡ଼ିଓଟା ତ ଦେଖଲେ, କେନ୍ତା ଲାଗଲା ଯେ ଜରୁର କହେବେ। ଯଦି ଚ୍ୟାନେଲ୍ରେ ନୂଆ ଅଛନ୍ ବେଲେ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦେବେ ଆଉ ବେଲ୍ ଆଇକନ୍କେ ବି ପ୍ରେସ୍ କରବେ, ତାକି ମୁଇଁ ନୂଆ ଭିଡ଼ିଓ ପକାଲେ ଆପଣମାନଙ୍କର ପାଖକେ ନୋଟିଫିକେସନ୍ ଯିବା। ଆମେ ଫେର୍ ଦେଖାମା ଆଉ ଗୁଟେ ନୂଆ ଭିଡ଼ିଓ ସାଙ୍ଗେ, ତବ ତକ୍ ଲାଗି ରହୁଛେ, ନମସ୍କାର।